ତୋର୍ ପାଖ୍କେ ଯେ ଆଇଲେ ବି ମନା ନାଇଁ କରୁଛୁ। ଖୁଲିଛୁ କେଁ ଧରମଶାଲା? ନନି, ତୋର୍ ପାଖ୍କେ ଯେ ଆଇଲେ ବି ମନା ନାଇଁ କରୁଛୁ। ଖୁଲିଛୁ କେଁ ଧରମଶାଲା? ଏକ୍ଚୁଆଲି ସତ୍ କହ ତ, ଇଟା ତୋର୍ ଦିଲ୍ ଆଏ କି ବଘିଆପଡ଼ାର ବଜାର ଆଏ? ବିକୁଛୁ ଖୁଲା ମେଲା। ଟିକେ ଛିନା ଛକା ଦେଖିଲେ ରୋଡ ସାଇଡ୍ ନେ ପ୍ୟାର ହଉଛେ। କେନ୍ ଟୁକେଲାର ସତୀ ଥିବା? ଭାଇରେ, ଟିକେ ଛିନା ଛକା ଦେଖିଲେ ରୋଡ ସାଇଡ୍ ନେ ପ୍ୟାର ହଉଛେ। କେନ୍ ଟୁକେଲାର ସତୀ ଥିବା? ଆର୍ ଯାହାର ଲାଗି ଖାନା ପିନା ଛାଡ଼ିକି ଅନଲାଇନ ରହୁଛୁ, ହେ ଶାଲି ବି ଆଉ କାନେ ଫସିଥିବା। ଗଦା ଗଦା ଲଭର ରଖିଲ କାଏଁ ଯେ, କରୁଛୁ କେତେ ବାହାନା। ତୁଇ ହମେଶା ମୋର୍ ହାତେ ହାତ୍ ମିଲେଇ ଚାଲୁଥିବୁ, କେବେ ନେଇ ଛାଡ଼ବୁ ଯେଡ଼େ ବଡ଼ ମୁସିବତ ଆଇଲେ। ତୁଇ ହମେଶା ମୋର୍ ହାତେ ହାତ୍ ମିଲେଇ ଚାଲୁଥିବୁ, କେବେ ନେଇ ଛାଡ଼ବୁ ଯେଡ଼େ ବଡ଼ ମୁସିବତ ଆଇଲେ। ହଁ, ମୁଇଁ କୋସିସ୍ କରମି ଦୁନିଆର ସବୁ ଖୁସି ଦେବାର୍ କେ, ଲେକିନ୍ ତୁଇ ମୋର୍ ସାଙ୍ଗେ ଥିବୁ ବେଲେ। ତୁଇ ମୋର୍ ଜନ୍ନତ, ତୁଇ ମୋର୍ ଇବାଦତ, ତୁଇ ମୋର୍ ଜିନ୍ଦଗିର ପହରା ମହବ୍ବତ, ତୁଇ ମୋର୍ ପ୍ୟାରୀ ସଚ୍ଚା ଚା। ମୁଇଁ ପାନି ଭାବିକରି ପଏଜନ ପିଇଲି। ମୁଇଁ ନେଇ ଜାନିଥିଲି ଶରୀର୍ ନେ ଏତେ ଜଲନ ହେବା। ମୁଇଁ ପାନି ଭାବିକରି ପଏଜନ ପିଇଲି, ମୁଇଁ ନେଇ ଜାନିଥିଲି ଶରୀର୍ ନେ ଏତେ ଜଲନ ହେବା। ଆର୍ ଯାହାକେ ମୁଇଁ ଜାନ୍ ସେ ଜାଦା ପ୍ୟାର କଲି, କେବେ ଭାବି ନାଇଁ ଥାଇ ହେ ବି ଗୁଟେ ବେୱଫା ବାହାରବା। ମତେ ସବୁଦିନ କହେସୁ, କଥା ହେଇ ନାଇଁ ପାରେ, ଘରେ ସଭେ ଅଛନ୍। ମୋର୍ ଜାନ୍, ମତେ ସବୁଦିନ କହେସୁ, କଥା ହେଇ ନାଇଁ ପାରେ, ଘରେ ସଭେ ଅଛନ୍। ଗୁଟେ କାମ କର, ଲାଉଡ ସ୍ପିକର ଅନ୍ କରି କଥା ହ, ପଚରାଲେ କହେବୁ ଲାଇନ୍ ଥି ତୁମର ଜଇଁ ଅଛନ୍। ତୋର୍ ହାତ୍ ଧରିଥିଲେ ନ ଭଗବାନକେ ମୁଇଁ ଭୁଲି ଯିମି, ତୋର୍ କୁଲେ ଶୁଇଥିଲେ ନ। ଯେ ଟୁକେଲ ମାନେ ସୁନ୍ଦର ଥିଲେ କାଏଁ କରବୁ? 100% 80% ବେୱଫା ବାହାରୁଛନ୍। ଯେ ଟୁକେଲ ମାନେ ସୁନ୍ଦର ଥିଲେ କାଏଁ କରବୁ? 100% 80% ବେୱଫା ବାହାରୁଛନ୍। ଆର୍ ବି ବେୱଫା ମାନଙ୍କର ପ୍ୟାର ନୁ ବେଟର ଆମର୍ ଲାଗି ସେ ଭାଉଜ ମାନେ ଠିକ୍ ଅଛନ୍। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ, ସୁନା ବହୁ ଗୋ ମୋର। ଶୀତ୍ ମାସର ଥଣ୍ଡା ଥି ଦିହି ଗରମ ହେଲା, କାଏଁ ଯେ କି ହେନ୍ତା ମେଡିସିନ ମିଲିଛେ। ମୋର୍ ଜାନ୍, ଶୀତ୍ ମାସର ଥଣ୍ଡା ଥି ଦିହି ଗରମ ହେଲା, କାଏଁ ଯେ କି ହେନ୍ତା ମେଡିସିନ ମିଲିଛେ। ମୋର୍ ଖାଲି ଗୁଟେ ରିକ୍ୱେଷ୍ଟ, ଆଜି ରାତି ଫିର୍ ଥରେ ଭେଟ୍ ପଡ଼ିଆ, ମୋର୍ ମନ ଆଉ ଥରେ ଖୁଜୁଛେ। ଭାଗିଲି ରେ, ମୋ ଲାଗି ଗାଁ ଖୁଲକି ପଲେଇଆ। ମୁଇଁ ତତେ ହିଁ ଭଲ୍ ପାଏସି। ମୋର୍ ଆଉ ନେଇନ କେହି ଦୁସରା ସେଟିଂ। ମୁଇଁ ତତେ ହିଁ ଭଲ୍ ପାଏସି, ମୋର୍ ଆଉ କେହି ନେଇନ ଦୁସରା ସେଟିଂ। ଆର୍ ସତ୍ କହି ବୋଲେ ମୋର୍ ଦିଲ୍ ନେ only for your feelings. வந்துச்சே ஃபீலிங்ஸ், வந்துச்சே ஃபீலிங்ஸ், வண்டி வண்டியா வந்துச்சே ஃபீலிங்ஸ்। ତୋର୍ ଠାନୁ ଦୁରିଆ ଅଛେଁ ତ ଦୂରେଇ ଗଲୁ, ନେଇ ତ ସାଙ୍ଗେ ଥିଲେ ଦେଖିଥିତୁ। ତୋର୍ ଠାନୁ ଦୁରିଆ ଅଛେଁ ତ ଦୂରେଇ ଗଲୁ, ନେଇ ତ ସାଙ୍ଗେ ଥିଲେ ଦେଖିଥିତୁ। ଆର୍ ମୋର୍ ସାଙ୍ଗେ ରାତି 12 ବଜେ ତକ୍ କଥା ହେବାର୍ ତୋର୍ ମନ ହିଁ ନେଇ ଥାଇ। ସାୟଦ୍ ତୁଇ ଇଟା ହିଁ ଚାହୁଁଥିଲୁ।